କାଇଁ ଶୁଭେ? ଭଏସ କମ୍ ଶୁଭୁଛେ? ବଜା ଯାହା ଶୁଭୁଛେ ନାଇଁ? ମତେ ବି ହେନ୍ତା ଲାଗୁଛେ। ତୁମର ସାଙ୍ଗେ ଟିକେ କଥା ଲାଗିବି ବେଲେ ବେଲେ ସେ ଅର୍ଗାନ ଭାଇ ପେଁ ପେଁ, ମୋର୍ ଢୁଲିଆ ଢାଁ ଢାଁ କରୁଥିବେ ମାନେ। ନାଇଁ କେଁ? ବେଲେ ଭାଇ, ସାଉଣ୍ଡ ଭାଇ, ଟିକେ ଅର୍ଗାନ ସାଉଣ୍ଡ କମ୍ କରି ଭଏସକେ ଟିକେ ବଢ଼। ହଁ, ବଢ଼ିଆ କଥା, ଏକ ନମ୍ବର। ମୁଇଁ ଦେଖିଲି ନ କିଏ ଯେ। ବେଲେ ଆପଣମାନେ ହିଁ କଥା ହେଲେ ଭଲ୍ ଲାଗବା ପ୍ରୋଗ୍ରାମ ଲାଗି। ସାଉଣ୍ଡ ଭାଇ ତ ତାକର କାମ କରବେ, ଆମର ମ୍ୟୁଜିସିଆନ ମାନେ ତାକର କାମ କରବେ, କିନ୍ତୁ ମେନ୍ କାମ କିଏ କରବା? ଆପଣମାନେ। କାଣା କରବେ? କଥା ଲାଗବା, ତାଲି ମାରବେ। ଆର୍ କାଣା କରବେ? ତୁମର ଗାଁକେ ବୁଲି ଯାଇଛେ ଦଶହରା ମାସେ, ସବୁ ଝି ବହୁ ମାନେ ଆଏସନ୍ ମା ଘରକେ, ମୁଇଁ ବି ଏନ୍ତା ମା ଘରକେ ବୁଲି ଯାଇଛେ ଭାବ। ଆର୍ ଶାଢ଼ୀ କପଡ଼ା ନାଇଁ ଦେଲେ ହେଲେ ଟିକେ ଭାବ ପ୍ରେମ ତ ଦେଇ ପାରବ, ହେଟା ବି ନାଇଁ ଦେଲ ଛାଡ଼। ଗାଲି ହେଲେ କମ ସେ କମ ଦିଅ। ସବୁ ଗଲାରେ ମାଲି କରି କରି ନେମୁ ଆମେ। ତ ଫେର୍ ଗାଇ ଯିମା।